ହାଏ, ହ୍ୟାଲୋ। ଆମେ ଏଟା ଯାଉଛୁଁ, ଦେଖି ପାରୁଥିବେ ବଜାର। ଦେଖୁନ୍। ତ ଚାଲୁନ୍ ବଜାର ଯିମା, ବଜାର ଗଲା ବାଦ ଦେଖାମା, ରାସ୍ତାରେ ବି ଦେଖାମା। ଏ ଦେଖ, ସଭେ ଯାଉଛୁଁ ବଜାର, ତ ମସ୍ତି କର୍ମା ଆଜ୍। ଆମର୍ ଦିବ୍ୟାକେ ଦେଖ, କାଣା ଧରିଛନ୍ ଯେ। ହଁ। ଦେଖ, ଆମର୍ ପତ୍ରାପାଲିର RI office. ଆଗଦି ଚାଲୁନ୍, ଆଗଦି ଅଙ୍ଗନବାଡ଼ି ଅଛେ, ଅଙ୍ଗନବାଡ଼ି ବି ଦେଖାମା। ଏ ଦେଖୁନ୍ ଅଙ୍ଗନବାଡ଼ି, ଯେନ୍ଟା କି ପେଣ୍ଟିଂ ଚାଲିଛେ। ତ ଆଗକେ ଚାଲୁନ୍, ବଜାର ଗଲା ପରେ ଦେଖଉଛୁଁ ସବୁ। ଆମର୍ ଛକ୍ ତ ପହଞ୍ଚି ଗଲୁ ଫିଲହାଲ। ଦେଖ, କେଡ଼େ କେଡ଼େ ପୋଷ୍ଟର ଛପାଲା ହେଇଛେ ୟାର। ଭୋଟ ଦେବ ପରେ ଆମର୍ ଗାଁର୍। ଆମର୍ ଗାଁ କିଏ ନୁହଁ, ଆମର୍ ଗାଁ ଜଣେ ଆ, ଯେନ୍କି ଗଲା ବେଲେ ଆପଣମାନକେ ସେ ଫଟୋଟା ଦେଖାମୁ। ମୁଇଁ ଜାନି ଯେ। ଦେଖ ହନୁମାନ ମନ୍ଦିର, ଯେନ୍ଟା କି ବନେଇଛନ୍, ଆମର୍ ଘରର୍ ନାଇଁ ବନେଇଛନ୍, ବଟ୍ ବହୁତ ବରଷ ପୂର୍ବରୁ ବନେଇଛନ୍। ତ କିଏ ବନେଇଛନ୍ ଟା ତ ନାଇଁ ଜାନି, ବାକି ଆମର୍ ଘରର୍ ହିଁ ବନେଇଛନ୍, ଆମର୍ ହିଁ ମନ୍ଦିର୍ ଏ, ହନୁମାନ ମନ୍ଦିର ଦେଖି ପାରୁଥିବେ ସମସ୍ତେ। ଦେଖୁନ୍, ବଜାର ପହଞ୍ଚି ଗଲୁ ୟାର। ଦେଖି ପାରୁଥିବେ କେତେ ଭିଡ଼ ଅଛନ୍ ଯେ ବଜାର ପତ୍ରାପାଲିର। ଦେଖୁନ୍, ବଜାର ବହୁତ ଭିଡ଼ ଅଛନ୍, ପାଏନ୍ ଫାଏନ୍ ଆଇଛେ ଯେ ରାସ୍ତା ବି କେଚରା ହେଇଯାଇଛେ। କେ ଜାନେ କାଇଁ ହେଲା ଯେ, ଏତି ଖୁଜିଲା ବା ତାକେ। ଏ ଦେଖ, ଚାଟି ଶାଗ୍ 10 ଟଙ୍କା ଲେଖା ବିଡ଼ା ମଡ଼ା ହେଇଛେ। କାର୍ କାର୍ ଦି ଖାଇସନ୍ ହେଲେ ପ୍ଲିଜ୍ କମେଣ୍ଟ କରବ, କାର୍ କାର୍ ଦି ମିଲସି ଚାଟି ଶାଗ୍ ଯେ। ଦେଖିଏ। ମୁଇଁ ହେଲେ ଖାଇବି। ଆଲୁ ବାଛୁଛୁ, ଏଇଟା 10 ଟଙ୍କା ବାଛୁଛୁ। କିଏ କେତେ କେତେ ନବ? ମୁଇଁ ଅଧା କେଜି। ଅଧା କେଜି। ଆଉ ତମେ? ପସରେ। ତ ଚାଲୁନ୍, ଆଲୁ ଟିକେ ବାଛମା, ତାର୍ ବାଦ୍ ଫେର୍ ଦେଖାମା। ବାଛି ଜାନୁଛ କି ନି? ଯାହାକେ ଶାଢ଼ୀ ପସନ୍ଦ ଲାଗ୍ବା, ଦେଖି ପାରୁଥିବେ, ଶାଢ଼ୀ ବି ନେଇ ପାରବେ। ସେ ନାନୀ ମାକେ ଡାକ। ଦିଅ ଅଧା କେଜି। ଅଧା କେଜି ଲେଖା ଦିଅ। କହେତି ଦେଇଦେବ, ଏତି ଦେ, ମୁଇଁ ଜୋଖବି। ଦେଖିପାରୁଛନ୍, ମଟର ଚନା ଘିନୁଛନ୍ ଏଛେନ୍। ଫିଲହାଲ ତ ମଟର ଚନା ଘିନା ଯାଉଛି। ଫିର୍ ଆଉ କାଁ କାଣା ଘିନମୁ ଯେ ଆଗକେ ସେୟାର କରମୁ ଆପଣମାନଙ୍କୁ। ଧର, ଧର, ପଇସା ଧର। ଆରେ, ଦେଶୀଟା ମିଲବା, ଦେଶୀଟା ମିଲବା। ନେବ 1 କେଜି। ଅଧା କେଜି କେତେ ଟଙ୍କା ଦେଲୁ? 40। ଅଧା କେଜିକେ 40 ଟଙ୍କା ମଟର ଚନା ଦେଖିପାରୁଥିବ। ଏ ଦେଖୁନ୍, ଷ୍ଟେସନାରୀ ଦୁକାନ। ଆମେ ତ ବାବୁର ଲାଗି ଗିଫ୍ଟ ଖୋଜୁଥିଲୁ, ତ ନି ମିଲଲା ଗିଫ୍ଟ, କାଁ କର୍ମା। ଫିଲହାଲ ବଜାର କରି ସାରିଦେଲୁ। ବଜାର କରି ସାରିଲୁ। ଏଟା ଘର ଯାଉଛୁ। କେତେ କେତେ ସାମାନ ଆଣିଛୁ, ଏତ୍କି ଏତ୍କି, ଝୁଲା ଝୁଲା। ଘର ଗଲେ ଦେଖାମୁ ସାମାନ କେତେ ଆନିଛୁ। କେତେ ଆନିଛୁ ଦେଖାମା। ମାନେ ସିଆଡ଼ୁ ମାନେ ପଲେଇ ଆସିଥିବେ ଇନକା। ଫିଲହାଲ ଘର ଯାଉଛୁ। ଦେଖିପାରୁଥିବେ ସମସ୍ତେ। ଆରେ ଜାନତି। ଆଗକେ ଦେଖୁନ୍। ଫିଲହାଲ ଆମେ ତ ଘରକେ ପହଞ୍ଚି ଆସିଲୁ ନା। ଦେଖି ଟିକେ ଦେଖ, ଆମର ଦିବ୍ୟା ନନୀ, ଦିବ୍ୟା ନନୀ ଆଉ ଏନ୍ ବର୍ଷା ବେଟି ଦୁଇଟା। ତୁମକୁ ହାୟ କେତେ ଥର କରବୁ? 50 ଥର କରବୁ। ऐसा लगा मेरा मजाक? ହଁ, ହଁ। Thank you, thank you. ଦେଖ ପାଏନ୍ କେନ୍ତା ବର୍ଷା ହେଇଛି, ପାଏନ୍ ଖାଲି ମାନେ ସବୁଆଡ଼େ, ମାନେ ରାସ୍ତା ପୁରା ଇଏ ହେଇଯାଇଛେ। ଏ ଦେଖ, ଘର୍ ତ ପହଞ୍ଚି ଗଲୁ ଏଇଟା। ଦେଖୁନ୍। ଦେଖୁନ୍, ଧାନ୍ ରଖଲା ହେଇଛେ। ଏଟା ଆମର୍ ବଡ଼ ବଡ଼ମା ଘରର୍ ଧାନ୍ ଦେଖି ପାରୁଥିବ। ମୋର୍ ବୁଢ଼ୀ ମା ନିଶବାର୍ ନି ଗା, କାଏଁ କର୍ମା କହୁନ୍। ଦେଖ, ହମର୍ ବାବୁ ଛୁଆ କାଏଁ କରୁଛେ। ଇଟା ହମର୍ ବାବୁ ଛୁଆ କାନ୍ଦୁଛେ ଟିକେ। ଫୁଲିଛେ। ଫୁଲିଛେ ପରେ କାଁ ହେଲା ଯେ ଟିକେ ଦେଖୁଁ ତ। ଆମେ ବଜାର ତାକେ ନି ନେଲୁ ଯେ ସେ ବହୁତ ଜୋରରେ ରାଗି ଯାଇଛେ ଆମକେ। କାଏଁ କର୍ମା ଟିକେ କହୁନ୍, ଟିକେ ବୁରେଇ ଲାଗ୍ବା ର, ଟିକେ ବୁରାମା। ଦେଖ, ବହୁତ ମାନେ ଖେଚଡ଼ ହେସି ଦେଖ। ଦେଖ କେନ୍ତା ଲୁକୁଛେ। ସବସ୍କ୍ରାଇବ କରିଦେବୁ, ଲାଇକ୍ ଟେ କରିଦେବୁ ଫେର୍। ଦେଖେଇ ଦେ ମୁଇଁ କାଣା ଆନି ଦେଇଛେ ଯେ। ଦେଖେଇ ଦେ ମୁଇଁ କାଣା ଆନି ଦେଇଛେ ଯେ। ଚ୍ୟାନେଲ ଲଲିତା ଭୋଇ। ଜିଲବି। ଖୁଲିଛ? ଜିଲବି ହେ ନା? ଏ କାଲ ବହୁତ ବଢ଼ିଆ ସେ ଭିଡିଓ ବନା। ଦେଖୁନ୍। ତ ଫାଇନାଲି ଆମେ ଇନେ ହିଁ ଏଣ୍ଡ କରୁଛୁଁ। ଆମେ ଘର ପହଞ୍ଚି ଘର ତ ପହଞ୍ଚିଲୁନ, ତ ଇନେ ହିଁ ଏଣ୍ଡ କରମୁ, କାଏଁ କି ଆଉ ଆଗକେ ଟିକେ ଏଖେନ୍ କାମ ଅଛେ ଘରେ, ଯେନ୍ତା କି କାମ କରମା। କାଣା କାଣା ଆନିଛୁ ଟିକେ ଦେଖାଉନ୍ କି ଆବେ ହେନ୍ତା। ଓ ହଁ, ଦେଖାମା ଟିକେ କାଣା କାଣା ଆନିଛୁ, ତାର ବାଦ ଏଣ୍ଡ କରମା। ତ ଚାଲୁନ୍ ଦେଖାମା। ଦେଖ, हमर बाबू ଟିକେ ରାଗିଛେ ବୋଲେ। ଇଟା କିଏ ଖାଇବା? ଏ ବାବୁ, ତୋର ପରେ କାଲ ବର୍ଥଡେ ଆଗୋ। ଗାଡ଼ି ବୁଲେଇ ଦଉଛେ। ଆମର ବାବୁ ଲାଗି ଇଟା ଆନି ଦେଇଛୁ। ଦେଖ। ଏ ବାବୁ, ତୋର ବର୍ଥଡେ ଆବେ କାଣା ଘିନି ଦେବି କହ ତ? କାଣା ଘିନି ଦେବି? ହେଁ? କାଁ? ଓ, ଗାଲି ହେସି ଖାଲି, ଖାଲି। ହେନ୍ତା ହେସି ରେ ହନି ଗାଲି। ଆଉ ଲଢ଼ସି। ମାର୍ ହେସି ସବ। ଦେଖ, କେନ୍ତା ଲୁକି ଦଉଛେ, ଦେଖ। କାଣା କାଣା ଖାଇବାରଟା ଆନିଛେଁ ଯେ। ଦେଖି ପାରୁଥିବେ। ଏଟା ହଉଛେ ଝାଲମୁଢ଼ି। ମୋର୍ ଲାଗି ଆନା ହେଇଛେ। ପକଡ଼ି, ଝାଲମୁଢ଼ି, ମିକ୍ସଚର୍, କାଜୁ, ପକଡ଼ି ଏଣ୍ଡ ଚିପ୍ସ। ଆଜି ଦେଖ ଅଣ୍ଡା ତୁନ୍ ରନ୍ଧା ହେବା ଆମର୍ ଘରେ। ତ ବହୁତ ଦିନ ମନ୍ ଥିଲା, ତ ଆଜି ଅଣ୍ଡା ତୁନ୍ ଖାଏମା। ଏ ଦେଖ, ଦୁଇ ଜାଗା ଫିର୍ ଝାଲମୁଢ଼ି ଆସ୍ଲା। ତ ଗାଇସ୍, ଆମେ ଇନେ ଭିଡିଓ ତ ଆମେ ଇନେ ହିଁ ଭିଡିଓକେ ଏଣ୍ଡ କର୍ମା। Love you all, Tata. Love you all, Tata, bye bye. ଟିକେ ସବସ୍କ୍ରାଇବ୍ କରିଦେବ ୟାର, କି ମାନେ ଦେଖୁଛନ୍ ହେତ୍କି ଲୋକ୍ ହେଲେ ଫିର୍ ଭି ସବସ୍କ୍ରାଇବ୍ ନି କରବାର୍ କି ଲାଇକ୍ ନି କରବାର୍ ୟା ତ କମେଣ୍ଟ ନି କରବାର୍, ତ ଟିକେ ପ୍ଲିଜ୍। ଯଦି ଭଲ୍ ନି ଲାଗବାର୍ ତ କମେଣ୍ଟ କରୁନ୍, ଆମେ କିଛି ମାନେ ଭଲ୍ କରିକିନା ଆପଣ ମାନକେ ଦେଖେଇ ପାରମୁ, କୋଶିଶ କରୁଛୁ ସେଥିର୍ ଲାଗି। ତ ଏତ୍କି ଥି ଆମେ ଭିଡିଓ ଏଣ୍ଡ କରୁଛୁ। Love you all, Tata. Bye bye.